ହାଏ, ଗୁଡ୍ ମର୍ଣ୍ଣିଂ। ଆଉ ଆଜି ହଉଛେ ସଣ୍ଡେ, ତ ଆଜି ମୋର୍ ମାମୁର ବିହାଘର ଅଛେ। ତ ଇଟା ଆମେ ସମସ୍ତେ ଇଟା ଯାଉଛୁଁ ସରଲା। ତ ଫିର୍ ମୁଇଁ ଆପଣମାନଙ୍କର ସାଙ୍ଗେ ଯାଇକରି ମିଶୁଛେଁ। ତ ଇଟା ଆମେ ଚାଲଲୁ ମୋର୍ ମାମୁଁ ଘରକେ ବିହାଘର। ଆଉ ବହୁତ ଦିନ ହେଲାନ ମୁଇଁ ଭିଡ଼ିଓ ଛାଡ଼ି ନା ପାରୁଥିଲି, ତ ସେଥିର୍ଲାଗି ସରି। ଆଉ ବାବୁର ଏକ୍ଜାମ୍ ହଉଛେ, ତ ତାହାକେ ପଢ଼ାପଢ଼ି କରୁଛେଁ ଟିକେ, ସେଥିର୍ଲାଗି ଭିଡ଼ିଓ ଛାଡ଼ି ନାଇଁ ହେବାର୍ ଟିକେ। ତ ବହୁତ ଭିଡ଼ିଓ ମାନେ ପେଣ୍ଡିଂ ବି ରହିଯାଇଛେ, ତ ମୁଇଁ ଧୀରେ ଧୀରେ ସବୁ ଛାଡ଼ମି। ତାପରେ ଇଟା ଆମେ ବସଲୁ, ଆଉ ଦାଦା, ମା, ପୁହୁ, ମୁଇଁ ସବୁ ଇଟା ଯାଉଛୁଁ। ଖରା ବହୁତ କଲାନ ଏଥର, ଆଉ ବିହା ମାନେ ତ ବହୁତ ଅଛି। ତ ଇଟା ମୋର୍ ମାମୁଁ ଆନ୍, ତାଙ୍କର୍ ବିହାଘର୍ ଏ। ଆଉ ମୋର୍ ମାମୁଁର ଛୋଟ୍ଟେ ଥିଲେ ଆଉ ତାକର୍ ମା ଖରାପ ହେଇଯାଇଛନ୍, ତ ବହୁତ ଖରାପ ଲାଗ୍ସି, ସେଥିର୍ ଲାଗି ନାଇଁ ଗଲେ ନାଇଁ ଚଲେ, ହେଥିର୍ ଲାଗି ଗଲୁଁ। ଆଉ ବହୁତ ଶୋକ୍ କରସନ୍ ବି ମାମୁଁମାନେ। ତ ମୋର୍ ମା'ର କାକାର ପୁଅ ଆନ୍ ଇଟା। ତାପରେ ଇଟା ନଦୀ ଦେଖୁନ୍ ମୋର୍ ମାମୁଁ ଘରର୍, ଆଉ ଇଟା ନୂଆ ବନା ଚାଲିଛେ। ମତେ ଇ ନଦୀଟା ବହୁତ ବଢ଼ିଆ ଲାଗ୍ସି। ଆଉ ସରଲାର ଇ ନଦୀ ବହୁତ ଭଲ୍ ଲାଗ୍ସି, ଆପଣମାନେ ତ ଜାନିଥିବେ ସମସ୍ତେ। ଆଉ ନୂଆ ନୂଆ ସବୁ ବନା ହଉଛେ ଇଟା। ଆଉ ଗାଁ ମାନକର୍ ମାହୋଲ ମାନେ ବହୁତ ଭଲ୍ ଲାଗ୍ସି ସତେ। ଆଉ ଇ ଯେନ୍ ବନ୍ଧ ଅଛି, ମୋର୍ ବାପା ସବୁବେଲେ ଇ ବନ୍ଧର କଥା କହନ୍। ଗୁଟେ ଇଟା କାଣା ଗୁଟେ ଇନୁ ତାହାକୁ ଗୁଟେ ସବୁବେଲେ କଥା ହନ୍ ଏ ବନ୍ଧର। ତ ସୋର୍ ଲାଗିଗଲା ହେଟା ଦେଖିକରି ମୋର୍ ମାମୁଁ ଘର୍ ସାଙ୍ଗେ। ଆଉ ଇଟା ଆସୁଛୁଁ, ଇହାଦେ ଆମର୍ ସରଲା ପାଟ୍ ଆସ୍ବେ। ଇଟା ଯେନ୍ ଜହ ମନ୍ଦିର୍, ଗଛ୍ ମାନେ ନାଇଁ ଅଛି କେଁ, ଇଟା ସରଲା ପାଟ୍ ଆସ୍ବେ ଇହାଦେ, ନୁହେଁ ଆସନ୍। ଆଉ ଇଟା କେନ୍ତା ଗ୍ରୀନ୍ ଗ୍ରୀନ୍ ସିନେରୀ, କେନ୍ତା ସୁନ୍ଦର୍ ଦିଶୁଛେ ଦେଖୁନ୍। ତ ଦେଖିଲି ସରଲା ପାଟ୍ ହେଟା। ଆଉ ହେ ଯେନ୍ ଆଗରେ ଗୁଟେ ମନ୍ଦିରଟେ ଏଟା ନୂଆ କାଣା ଗୁଟେ ବନେଇଛନ୍। ଆଉ ଇଟା ସରଲା ପହଞ୍ଚି ଆସ୍ଲୁଁ। ଆଉ ଟିକେ ବାକି ଏ ମୋର୍ ମାମୁଁ ଘର୍ ତାର୍ ପାଖେ। ଆଉ ଗାଁ ଭିତରେ ଏ ସେ ମୋର୍ ମା'ର କାକା ଘରର୍ ଘର୍ ଯେନ୍, ଏଦି ସରଲା ଆସ୍ଲୁଁ। ତାପରେ ଇଟା ଦେଖୁନ୍ ମାମୁଁ ଘର୍ ଏ, ଇଟା ଯେନ୍ ଆମର୍ ବରଗଡ଼ର ଧନୁଯାତ୍ରାରେ ଯେନ୍ କଂସ ଭୂମିକା କରସନ୍, ତ ସେ ମାମୁଁ ଘରର୍ ଘର୍ ଏ ଇଟା। ଆଉ ଦେଖୁନ୍, ତାଙ୍କର୍ ବହୁତ ପ୍ରାଇଜ୍ ଅଛି ସବୁ। ଇଟା ବାବୁ ଦେଖଉଥିଲା, "ମା କଂସ ଦାଦା, ମା କଂସ ଦାଦା" କହୁଥିଲା। ଆଉ ମାମୁଁ ନାଁ ଧରି ଧରି କହୁଥିଲା, ମୋର୍ ଦାଦା ଆନ୍ ବୋଲି। ଆଉ କାଣା ହେଇଯାଇଛେ ତାଙ୍କର୍, କିଏ ଗୁଟେ ଖରାପ ହେଇଛନ୍, ହେଥିର୍ଲାଗି ଆମେ ତାଙ୍କର୍ ଘରକେ ନାଇଁ ଗଲୁ, ନାଇଁହେଲେ ମୁଇଁ ଯାଇଥିତି। ଆଉ ଇଟା ମୋର୍ ମାମୁଁ ମାଇଁକେ ଦେଖୁନ୍, ଯେନ୍ ବିହା ହେଇଛନ୍, ତାକର୍ ବିହାଘରକେ ଆମେ ହେଟା ଯାଇଥିଲୁ। ଆଉ ଆମର୍ ଗୋଲୁକେ ଦେଖୁନ୍, ଆଉ ଇଟା ମୋର୍ ମାମୁଁର୍ ପୁଅ, ଦୁଇ ଜଣ ପୁରା ଗୁଟେ ଖଟେ ଶୋଇଛନ୍ ଆଉ ବହୁତ ବଦମାସି କରୁଥିଲେ। ତ ମୁଇଁ ତାଙ୍କର୍ ଗୁଟେ ଭିଡ଼ିଓଟେ କରସି କହେଲି। ଆଉ ଆମର୍ ବାବୁ ପୁରା ବହୁତ ବଦମାସ୍ ହଉଛି, ତାହାକେ ଖାଲି ମାରୁଥାଏ ଲାଦ୍ ଲାଦ୍ କରି। କାଁ କରବି, ବହୁତ ବଦମାସ୍ ହଉଛି ଏଥର। ବେଲେ ସେ କାନ୍ଦୁଥିଲା। ଏକେ ସାଙ୍ଗର୍ ଆନ୍, ଆମର୍ ବାବୁନୁ ସାନ୍, ଗୁଟେ ମାସ୍‌ର ସାନ୍ ବଡ଼୍ ହେବେ। ଦେଖୁନ୍, ଆମର୍ ବାବୁକେ ପୁରା ଆଶୀର୍ବାଦ କରୁନ୍, ସେ ବହୁତ ଭଲସେ ରହୁ। ଆମର୍ ବାବୁ କେନ୍ତା ସୁନ୍ଦର ଦିଶୁଛି ଦେଖୁନ୍, ଦୁହି ଜଣ। ତାପରେ ଆମେ ଆସ୍ଲୁଁ, ଆଉ ଇଟା ଆମ ଘରକେ ଆସ୍ଲୁଁ, ବରଗଡ଼କେ ପଲେଇ ଆଇଲୁଁ। ଆଉ ତାପରେ ଇଟା ମୋର୍ ଦାଦାର୍ ଝିର ଗୁଟେ ବିହା ଥିଲା, ତ ଇଟା ସେ ଚିରମୁଦ୍ରି କରୁଥିଲେ, ତ ମୁଇଁ ସେ ନିନିର ଫଟୋ ଟିକେ ଏଟା ଉଠାଲି। ବୋହୂମାନେ ସମସ୍ତେ ବସିଛନ୍ ଏଟା, ତାର୍ ଝିଅମାନେ। ଆଉ ନିନି ବହୁତ ସୁନ୍ଦର ଦିଶୁଥିଲା। କାଁ କରବି, ଝିମାନଙ୍କୁ ବହୁତ ଦୁଃଖ ଲାଗ୍ସି ବିହାଘର୍ ବେଲ୍‌କି। ମୁଇଁ ଟିକେ ନ ଦେଖିଲି ଆଉ ପଲେଇ ଆଇଲି। ଆଉ ଫିର୍ ପଛେ ବରାତି ଫରାତି ଦେଖିକରି ଫିର୍ ଟିକେ ଗଲୁଁ ପଛେ। ଆଉ ସମସ୍ତେ ଆଶୀର୍ବାଦ କରୁନ୍ ଯେ ସେ ଭଲସେ ରହୁ ଆଉ ତାର୍ ବୈବାହିକ ଜୀବନ ପୁରା ସୁଖମୟ ହେଉ। ହେତ୍କି ହିଁ ଭଗବାନଙ୍କର୍ ଠାନେ ପ୍ରାର୍ଥନା ଏ। ଆଉ ଇଟା ବରାତି ଆସ୍ଲେ ଦେଖୁନ୍, ଆମର୍ ବାବୁ ତ ବହୁତ ଖୁସ୍ ହଉଥିଲା ପୁଟକା ଦେଖିକରି। ତାପରେ କାଁ କରବେ, ସମ୍ବଲପୁରୀ ଏନ୍ତା ଗୀତ ପୁରା ବାଜିଗଲେ କି ଗୋଡ଼ ହାତ ପୁରା ହଲି ବସ୍ସି ସମସ୍ତଙ୍କର୍, ସବ୍ ଜାନୁଥିବେ। ଆଉ ଦୁଲଦୁଲି ଆନିଥିଲେ, ତ ଦୁଲଦୁଲି ବଜା ତ ପୁରା ନାଇଁ କହନ ଯେନ୍ତା ଲାଗ୍ସି ଯେ। ଆଉ ସମସ୍ତେ ପୁରା ଫୁଲ୍ ଏନ୍ଜୟ କରୁଥିଲେ ଇନୁ। ତ ଆପଣମାନେ ବି ଏନ୍ଜୟ କରୁନ୍ ଦେଖିକରି ସବୁ। ଆଉ କାଁ କରବେ, ଇ ବଜାର ବି ଇଟା ଛାଡ଼ତି, ମତେ ବି ବହୁତ୍ ଭଲ୍ ଲାଗ୍ସି, ହେଲେ କପିରାଇଟ୍ ପଲେଇ ଆଏସି, ହେଥିର୍ଲାଗି ମୁଇଁ ଇନୁ ଭଏସ୍ ଓଭର୍ ଦେଇ ଦଉଛେଁ। ତାପରେ ଏଟା ସେ ବରପିଲାକେ ତାପରେ ଧରିକରି ଯିବେ। ଏଦି ଦାଦାମାନେ ଏଇଟା ସବୁ ଆସୁଛନ୍, ମନୋଜ ଦା, ହୁର୍ସି ଦା, ସବୁ ଦେବା ଦା, ସବୁ ଦାଦାମାନେ ଆସୁଛନ୍। ଆଉ ଇନୁ ବରି କରି ନେବେ। ତାପରେ ଏଇଟା ଗୋଡ଼ ଗୁଡ଼ା ଧୁଇସନ୍ ଆଉ ଛତା ଉଡ଼ାସନ୍ ଆଉ ନେଇକରି ଯାଏସନ୍। ତାପରେ ବାଟକେ ନେଇକରି ତାପରେ ଗାଲ୍ ସେଁକବେ। ମୁଇଁ ହେ ଗାଲ୍ ସେଁକବାର୍ ଭିଡ଼ିଓ ଆଉ ନାଇଁ କରିପାରିନ। ତ ଜାନିଛନ୍ ତ, ଟୁକେଲ୍ ବିହା ପୁରା ବହୁତ ଖରାପ ଲାଗ୍ସି। ତ ଇଟା ଗୋଡ଼ ଗୁଡ଼ା ଧୋଉଛନ୍ ବରପିଲାର୍, ତାପରେ ଏଟା ନେବେ, ଦେଖୁନ୍। ଦେଖୁନ୍, ସବୁ ଦାଦାମାନେ ଏଇଟା ଧରଲେ ଆଉ ଏଇଟା ନେଇକରି ଯିବେ ଯେନ୍ ଗାଲ୍ ସେକସନ୍ ନିକି। ତ ଏଇଟା ମାମୁଁମାନେ ଛତା ଉଡ଼ାସନ୍, ଏଇଟା ତ ଆପଣମାନେ ସମସ୍ତେ ଜାନିଥିବେ। ତ ଦେଖୁନ୍, କେନ୍ତା ସୁନ୍ଦର ଦିଶୁଛନ୍, ଯୋଡ଼ିଟା ବହୁତ ସୁନ୍ଦର ଦିଶବା ଦୁଇ ଜଣଙ୍କର। ତାପରେ ଏଇଟା ଦେଖୁନ୍, ବିହାର ଦୁଇ ଜଣ ଏଟା ବିହାତି ବସିଛନ୍। ଆଉ ଏଇଟା ସେ ସମଧିମାନେ ଦୁଇ ଜଣ, ଦାଦା ଆନ୍ ଏଇଟା। ଧୁତି ପିନ୍ଧିଛନ୍ ଯେନ୍, ଏଟା ବାବୁର୍ ବାପା ହେଇଥିବେ ବୋଧେ, ମୁଇଁ ତ ନାଇଁ ଜାନି ହେତ୍କି ଭଲସେ। ଆଉ ଦୁଇ ଜଣକୁ ଦେଖୁନ୍, କେନ୍ତା ସୁନ୍ଦର ଦିଶୁଛନ୍। ଆଉ ସମସ୍ତେ ଆଶୀର୍ବାଦ କରୁନ୍, ତାଙ୍କର ବୈବାହିକ ଜୀବନ ପୁରା ଖୁସ୍ ରହୁନ୍ ଆଉ ସୁଖମୟ ହଉ। ତାପରେ ଇଟା ମୋର୍ ବାବୁକେ ଦେଖୁନ୍, କେନ୍ତା ଏନ୍ଜୟ କରୁଥିଲା ଆଜି। ତ ଇଟା ଛୋଟେ ଚେୟାର ଅଛି ଶିବାଂଶର, ବେଲେ ତାହାକେ ଇଟା ବସେଇ ଦେଇଥିଲୁ। ଆଉ ଗୀତ ଗାଉଥିଲା ବେଲେ ଆଉ ଇଆଡ଼୍ ସିଆଡ଼୍ କରୁଥିଲା ବେଲେ ଶୁନୁଥିଲା ଇଟା। ଦେଖୁନ୍, କେନ୍ତା କ୍ୟୁଟ୍ ଦିଶୁଛେ ଯେ। ତ ଠିକ୍ ଅଛେ, ମୋର୍ ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। Bye, good night.